ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ଆଶା କରୁଛେଁ ଆପଣମାନେ ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ। ଫ୍ରେଣ୍ଡମାନେ, ଆଜିର୍ ଭିଡିଓରେ ଆମେ ସୁନ୍ଦର ସୁନ୍ଦର ଟିପ୍ସମାନ ଦେଖବାର୍ କେ ପାଏମା। ଚାଲୁନ୍ ଫ୍ରେଣ୍ଡମାନେ, ଭିଡିଓଟା ଷ୍ଟାର୍ଟ କର୍ମା। ଆଉ ଦେଖୁନ୍ ଫ୍ରେଣ୍ଡମାନେ, ଇଟା ଆମର୍ କିଚେନ୍ ରୁମରେ ଆମେ ମସଲାର ପକେଟ୍, ମିର୍ଚାର ପକେଟ୍ ହଉ କି ଯେନ୍ସି ବି ଆମେ ୟୁଜ୍ କରସୁଁ, କିଚେନ୍ରେ ରଖିଥିସୁଁ। ତ ଦେଖୁନ୍, ଯେନ୍ଟା କି ଆମେ କାଟି ଦେଇଛୁଁ, ସେହି ପକେଟ୍କେ ଅଲଗ୍ ରଖମା, ଆଉ ଯେନ୍ଟା ଆମେ ବିନା କାଟିକି ରଖିଛୁଁ, ସେହିଟା ଗୁଟେ ଏନ୍ତା ପ୍ଲାଷ୍ଟିକ୍ର ଡବାରେ ରଖିଦେମା। ଆଉ ଯେନ୍ଟା ଆମେ କାଟିଛୁଁ, ଦେଖୁନ୍, ଇଟାକେ ଆମେ ଏନ୍ତା ମୁଡ଼ିଦେମା ଆଉ ରବଡ଼ ବାନ୍ଧିକରି ରଖିଦେମା। ଯେତ୍କି ବି ଆମର୍ ପକେଟ୍ ଅଛେ, ସବୁ ପକେଟ୍କେ ଏନ୍ତା ରବଡ଼ରେ ବାନ୍ଧିକରି ରଖିଦେମା। ଆଉ ଏନ୍ତା ବାନ୍ଧି ବାନ୍ଧି କରି ରଖିଦେମା ହେଲେ ଆମର୍ ଯେତ୍କି ବି ମସଲା ପକେଟ୍ ଅଛେ, ଖରାପ ନି ହେ, ସବୁ ଭଲ୍ ହିସାବେ ରହେସି। ଆମେ ଯେତେବେଲେ ୟୁଜ୍ କର୍ମା, ରବଡ଼ ଖୁଲିକରି ଇଟାକେ ୟୁଜ୍ କର୍ମା, ଆଉ ୟୁଜ୍ କରି ସାରଲା ପରେ ଆମେ ରବଡ଼ ଫେର୍ ବାନ୍ଧିଦେମା, ଆଉ ଏନ୍ତା ହିସାବେ ୟୁଜ୍ କର୍ମା। ସେକେଣ୍ଡ ଟିପ୍ସ ଦେଖୁନ୍ ଫ୍ରେଣ୍ଡମାନେ, ଇଟା ଆମର୍ ଗ୍ରାଇଣ୍ଡର ଜାର୍କେ ନେଇକରି ଅଛେ। ଆମେ ଯେତେବେଲେ ମସଲା ଗ୍ରାଇଣ୍ଡର କରସୁଁ, ଆମର୍ ରବଡ଼ଟା ଯଦି ଢିଲା ହେଇଯାଇଥିବା କି ଆମର୍ ଗ୍ରାଇଣ୍ଡରର ରବଡ଼ ଖରାପ ହେଇଯାଇଥିବା ହେଲେ ଆମେ କାଣା କର୍ମା? ଏନ୍ତା ରବଡ଼ ଗୁଟେ ନେଇଯିମା, ଆଉ ଏନ୍ତା ରବଡ଼କେ ଦେଖୁନ୍, ଏନ୍ତା ହିସାବେ ଲଗେଇଦେବେ। ଯେନ୍ତା ଆମର୍ ଗ୍ରାଇଣ୍ଡର ଜାର୍ର ରବଡ଼ ଲାଗିଥିସି, ହେନ୍ତା ହିଁ ଲଗେଇଦେବେ। ରବଡ଼ ଢିଲା ହେଇଯାଇଥିଲେ ବି ଲଗେଇଦେବେ ହେଲେ ଏନ୍ତା ଗୁଟେ ରବଡ଼ କାଣା ହେବା କି ଆମର୍ ଗ୍ରାଇଣ୍ଡରର ସେହି ଜାର୍ଟା ପୁରା ଟାଇଟ୍ ହିସାବେ ରହେବା। ଆଉ ଦେଖୁନ୍, କେତେ ବଢ଼ିଆ ଟାଇଟ୍ ହିସାବେ ହେଇଗଲା। ନେକ୍ସଟ ଟିପ୍ସ ହେଲା ଆମର୍ ଡବାର ଢକନ୍କେ ନେଇକରି ଅଛେ। ଦେଖୁନ୍, ଏନ୍ତା ଡବାର ଢକନ୍ମାନ ଥିଲେ ନି ଫୋଫାଡ଼ବେ ଫ୍ରେଣ୍ଡମାନେ। ଏନ୍ତା ଡବାର ଢକନ୍ ବହୁତ କାମ୍ ଦେସି। ତ ଇଟା ଆମେ କାଣା କର୍ମା, ଗୁଟେ କଇଁଚିଟେ ନେଇଯାଇଛେଁ ମୁଇଁ। ଆଉ ଇ କଇଁଚିରେ ଏନ୍ତା ହୋଲ୍ କରିଦେବି। କଇଁଚିରେ ପ୍ଲାଷ୍ଟିକ୍ ଆଏ ବେଲେ ଇଜିଲିରେ କଇଁଚିରେ ହୋଲ୍ ହେଇଯାଉଛେ। ଆପଣମାନେ ଯଦି ହୋଲ୍ ନି ହେଇପାରିଲେ ଗରମ କରିଦେବେ ଗ୍ୟାସ୍ରେ ଆଉ ଏନ୍ତା ହୋଲ୍ କରବେ। ଦେଖୁନ୍, ଏଟା ଯେତ୍କି ଅଛେ ଆମେ ଭଉଁରେ ହୋଲ୍ କରିଦେମା। ଏଟା ଦେଖୁନ୍ ଫ୍ରେଣ୍ଡମାନେ, ଭଉଁରେ ଏଟା ହୋଲ୍ କରିଦେଲି। ଆଉ ତାର୍ପରେ ଆମେ ଏନ୍ତା ଚୁଡ଼ି ଗୁଟେ ନେଇଯିମା, ଆମର୍ ମେଟାଲର ଚୁଡ଼ି, ଆଉ ଚୁଡ଼ିକେ ଏନ୍ତା କଟ୍ କରିଦେମା। ଦେଖୁନ୍, ଏଟା କଟ୍ କରିଦେଲି। ଆଉ ଏଟା ଇଏ କାଣା କର୍ମା, ଆମେ ଯେନ୍ତା କି ଏସ୍ ଥିସି ହେନ୍ତା ଭଲିଆ ଏ ଚୁଡ଼ିକେ ଆମେ ବନାମା। ଏନ୍ତା ଏସ୍ ଭଲିଆ ଚୁଡ଼ିକେ ବନେଇଦେମା। ଆଉ ଦେଖୁନ୍, ଏଟା ଏସ୍ ଭଲିଆ ବନିଗଲା। ଯେତ୍କି ଅଛେ ସବୁକେ ଏନ୍ତା ବନେଇ ନେବି। ଆଉ ଇଟା ଆମେ ସେହି ଢକ୍କନରେ ଯେନ୍ ହୋଲ୍ କରିଥିଲା, ସେଥିରେ ଏନ୍ତା ଚୁଡ଼ିକେ ଲଗେଇଦେମା। ଆଉ ଦେଖୁନ୍, ଏନ୍ତା ହିସାବେ ଭଉଁରେ ଆମେ ଚୁଡ଼ିକେ ଲଗେଇଦେମା, ଯେନ୍ଟା କି ଏସ୍ ବନେଇଛୁଁ। ଆଉ ଇଟା ଦେଖୁନ୍, ଭଉଁରେ ଲଗେଇ ସାରିଦେଲି। ଆଉ ତାର୍ପରେ ଏଟାକେ ୟୁଜ୍ କର୍ମା। ଦେଖୁନ୍ ଫ୍ରେଣ୍ଡମାନେ, ଆମର୍ ଯେତ୍କି ବି କିଚେନ୍ ରୁମ୍ରେ ବାସନ୍ ଅଛେ, ସବୁ ଚଟୁ, ଡୁଆ, ପାତିଆ, ଛନ୍ନି, ଯାହା କିଛି ଅଛେ, ଦେଖୁନ୍, ସବୁ ଏଥି ରହିଯାଇଛେ। ଆମର୍ ପାଖେ ବାସନ୍ ଷ୍ଟାଣ୍ଡ ଥିଲେ ବି ବାସନ୍ ଷ୍ଟାଣ୍ଡରେ ସବୁ ଆମର୍ ବାସନ୍ ରହିକରି ଧରେନି, ତ ଆମେ ଏନ୍ତା ପ୍ଲାଷ୍ଟିକ୍ର ଢକ୍କନ୍, ଡବାର ଢକ୍କନ୍ ନେଇକରି ଆମେ ଏନ୍ତା ହିସାବେ ବାସନ୍ ମାନକୁ ରଖମା, ଚଟୁ ଡୁଆ ମାନକୁ ରଖମା। ଦେଖୁନ୍ ଫ୍ରେଣ୍ଡମାନେ, କେତେ ସାରା ରହିଯାଇଛେ। ନେକ୍ସଟ ଟିପ୍ସ ହେଲା ଆମର୍ ପେଷ୍ଟକେ ନେଇକରି। ଆମେ ଯେତେବେଲେ ବ୍ରଶ୍ କରସୁଁ, ଏନ୍ତା ପେଷ୍ଟ ସରି ଯାଇଥିଲେ ବାହାର୍ କରବାର୍ ଲାଗି ଆମକୁ ବହୁତ ହି କଠିନ୍ ହେଇଯାଏସି। ତ ଦେଖୁନ୍, ଏନ୍ତା ଚାମଚ ଗୁଟେ ନେଇଯିବେ ଆଉ ଚାମଚରେ ଏନ୍ତା ଧୀରେ ଧୀରେ କରି ଆମର୍ ଯେନ୍ ପେଷ୍ଟର ମୁହଁ ସାଇଡ୍ ଅଛେ, ସେ ସାଇଡ୍କେ ସବୁ ଏନ୍ତା ପେଷ୍ଟ ମାନକୁ ନେଇଯିବେ। ଆଉ ଦେଖୁନ୍ ଫ୍ରେଣ୍ଡମାନେ, ଏନ୍ତା ଧୀରେ ଧୀରେ କରି ଏନ୍ତା କରିଦେବେ। ଆଉ ଦେଖି ପାରୁଥିବେ ଫ୍ରେଣ୍ଡମାନେ, ଯେତ୍କି ବି ଆମର୍ କଲଗେଟ୍ ଥିଲା, ସବୁ ଆମର୍ ସେଇ ପେଷ୍ଟର ମୁହଁ ଆଡ଼କେ ପଲେଇଗଲା। ଆଉ ଏନ୍ତା ହେଲେ ଆମକୁ ବ୍ରଶ କରବାର୍ ବେଲେ ଆମକୁ କଲଗେଟ୍ ବାହାର୍ କରବାର୍ ଲାଗି ଇଜି ହେସି। ନେକ୍ସଟ ଟିପ୍ସ ହେଲା ଆମର୍ ଆଇରନ୍‌କେ ନେଇକରି ଅଛେ। ତ ଆମେ ଯେତେବେଲେ ଆଇରନ୍ କରସୁଁ କପଡ଼ା, ତ ଆମେ ଆଇରନ୍ କଲା ବେଲେ ଦେଖୁନ୍, ଏନ୍ତା ହିସାବେ ଆମେ ଯେତେବେଲେ ଆଇରନ୍ କରସୁଁ, ଆମେ ଆଇରନ୍‌କେ ହେନ୍ତା ହିଁ ରଖିଦେସୁଁ। ତ ଆମେ ଆଇରନ୍‌କେ କେନ୍ତା ହିସାବେ ରଖମା ଫ୍ରେଣ୍ଡମାନେ, ଦେଖୁନ୍। ଆମର୍ ଆଇରନ୍‌ଟା ତ ଗରମ୍ ଥିସି ବେଲେ ଆମେ ଏନ୍ତା ତଲେକା ରଖିଦେଲେ ଖରାପ୍ ହେଇଯାଏସି। ଆଉ ଏନ୍ତା ହିସାବେ ରଖିଥିଲେ ବି ପୋଡ଼ିଦେସି। ତ ଆମେ କାଣା କର୍ମା, ଆମର୍ କିଚେନ୍ ରୁମ୍‌ରେ ତ ଷ୍ଟାଣ୍ଡମାନ ଥିସି, ତ ଆମେ ସେହି ଷ୍ଟାଣ୍ଡକେ ୟୁଜ୍ କର୍ମା। ଦେଖୁନ୍ ଇଟା ଏନ୍ତା ଷ୍ଟାଣ୍ଡ ତ ଆପଣମାନଙ୍କର୍ ଘରେ ବି ଥିବା, ସମସ୍ତଙ୍କର୍ ଘରେ ଥିସି। ତ ଏନ୍ତା ଷ୍ଟାଣ୍ଡକେ ୟୁଜ୍ କର୍ମା। ଯେତେବେଲେ ଆମେ ଆଇରନ୍ କର୍ମା, ଆଇରନ୍ କରି ସାରଲା ପରେ ଆମେ ଷ୍ଟାଣ୍ଡରେ ଏନ୍ତା ରଖିଦେମା। ଆଉ ଯେତେବେଲେ ଫେର୍ ଆଇରନ୍ ମାର୍ମା, ଆମେ ଆଇରନ୍‌କେ ନେଇକରି ଫେର୍ ଆଇରନ୍ କର୍ମା, ଆଉ ତାର୍ ପରେ ଫେର୍ ଆମେ ଏନ୍ତା ଷ୍ଟାଣ୍ଡରେ ରଖିଦେମା। ତ ଏନ୍ତା କରି ଆମେ ଆଇରନ୍ ମାର୍ମା ହେଲେ ଆମର୍ ଆଇରନ୍‌ଟା ବି ଖରାପ୍ ନି ହୁଏ, ଆମର୍ କପଡ଼ା ବି ଖରାପ୍ ନି ହୁଏ। ଯଦି ଆଇରନ୍ ମାରୁଥିମା ଆଉ ଏନ୍ତା ରଖିଥିମା, କପଡ଼ାରେ ପଡ଼ିଯିବା ହେଲେ କାଣା ହେସି କି ଆମର୍ କପଡ଼ା ବି ଖରାପ୍ ହେଇଯାଏସି। ତ ଆମର୍ କପଡ଼ା ବି ଖରାପ୍ ନି ହୁଏ କି ଆମର୍ ଆଇରନ୍ ବି ଖରାପ୍ ନି ହୁଏ ଏନ୍ତା ଷ୍ଟାଣ୍ଡରେ ରଖଲେ। ମୋର୍ ଭିଡିଓଟା ଭଲ୍ ଲାଗିଥିଲେ ଲାଇକ୍ ଆଣ୍ଡ ସବସ୍କ୍ରାଇବଟେ କରିଦେବେ। ଆଉ ଫ୍ରେଣ୍ଡମାନେ, କେନ୍ ଆଇଡିଆଟା ଆପଣମାନଙ୍କୁ ଭଲ୍ ଲାଗଲା ଯେ କମେଣ୍ଟ ସେକ୍ସନରେ ବତାବେ। ଏନ୍ତା ଆଇଡିଆମାନେ, ଇଟା ଛୁଟିଆ ଛୁଟିଆ ଆଇଡିଆ ଏ ଫ୍ରେଣ୍ଡମାନେ, ଲେକିନ୍ ଆପଣମାନଙ୍କର୍ ଲାଗି ବହୁତ ହି ୟୁଜଫୁଲ୍ ଏ। ଏନ୍ତା ଛୁଟିଆ ଛୁଟିଆ ଆଇଡିଆରେ ଆମର୍ ପଏସା ବି ବଚତ୍ ହେଇପାରସି, ଆଉ ଆମର୍ ଟାଇମ୍ ବି ସେଭ୍ ହେସି, ଆଉ ଆମର୍ ଜିନିଷ୍ ବି ଖରାପ୍ ନି ହୁଏ ଆଉ ସେଭ୍ ହେଇକରି ରହେସି। I Hope ଆଇଡିଆମାନେ ଆପଣମାନଙ୍କୁ ଭଲ୍ ଲାଗିଥିବା। ଫେର୍ ନେକ୍ସଟ ଭିଡିଓରେ ନୂଆ ନୂଆ ଆଇଡିଆ ନେଇକରି ଆସ୍‌ବି।